ତ ଜୁହାର, ଜୟ ମା ସମଲେଇ। ଆଜ୍ ଫିର୍ ଗୁଟେ ସୁନ୍ଦର ସକାଲ ସାଙ୍ଗେ ଗୁଟେ ସୁନ୍ଦର ଭିଡିଓରେ ସମସ୍ତଙ୍କେ ମୁଇଁ ସ୍ୱାଗତ କରୁଛେଁ। ତ ଆଜି କିନି କାଣା କାଣା କାମ୍ ଚାଲିଛେ ବତଉଛେଁ, ବାକି କାଲିରର୍ କଥା ବି ବତାମି। ଭିଡିଓ ପରେ ମୁଇଁ କମ୍ କମ୍ ବନଉଛେଁ, ହେଥିର୍ ଲାଗି କାଲିରର୍ କଥା ଫେର୍ ଇ ଭିଡିଓରେ ନାଇଁ କହେଲେ କେନ୍ତା କରି ଜାନବେ? କାଲିର୍ କିନି ମୁଇଁ 50 ଟଙ୍କିଆ ଭୂତି ଲଗେଇଥିଲି, ଦେଖୁଛ କିନି? ଇଟା ହଉଛେ ଆମର୍ ସେ ପାଗଡ଼ି ବାନ୍ଧୁ 50 ଟଙ୍କିଆ ଭୂତି, ଯାହାର୍ କିନି ଗୁଟେ ଖାଲ୍ ପୁରାଲେ ପରେ 50 ଟଙ୍କା ଦେମି। ଇଟା କିନି ହେଲ୍ପର, ସେ 50 ଟଙ୍କା ଭୂତିରେ 5 ଟଙ୍କା ମିଲବା। ଆର୍ ଇଟା କିନି ଆମର୍ ଘରର୍ ଫୋକରଚନ୍, ଯେନ୍ ଖାଲି ବାଛି ବାଛି ଖାଏସି, 5 ପଇସାର୍ କବାର୍ ନାଇଁ କରେ। ଇନ ହଉଛେ ମୁଇଁ, ଯାହାକେ 1 ପଇସା ବି ନାଇଁ ମିଲେ, ଲେକିନ୍ 10 ପଇସା ମୋର୍ ହାତୁ ଯିବା। ତ ମୁଇଁ ଇଟା ରାପୁଥିନି ବାଏଲ୍। କାଲି କିନି ମତେ ଏନ୍ତା ଜର୍ ହଉଥିଲା, ମାନେ ମୁଇଁ କିନି ଦୁହୁରାଲି ସନ୍ଧ୍ୟା ଟାଇମରେ, ନନୀର୍ ମା କିନି ରାପି ରାପି କରି ମତେ ବୁହେଇ ଦେଲେ। ତ ମୁଇଁ ଆରୁ ଆମର୍ ସେ ନନୀ ଗୁଟେ ଆର୍ ବାବୁ, ମାନେ ଆମର୍ ବାବୁ କରିକିରି କିନି ତିନ୍ ଜଣ କରି ଦୁହୁରାନୁ। ତିନ୍ ଜଣ ଗୁଟେ ଗୁଟେ ଖାଲ୍ ପୁରାମା ବେଲେ କିନି ଦୁଇ ଲୋକକେ 50-50 ଟଙ୍କା ଦେମି ବୋଲିକ। ତ ସେ ନନୀ ତାକର୍ ଖାଲ୍ ପୁରେଇ ଦେଲେ, ଆର୍ ସେମାନକେ ମୁଇଁ 50 ଟଙ୍କା ଦେଇଦେଲି। ଲେକିନ୍ ଆୟୁ କିନି ଆମର୍ ପୁରାଲା ନାଇଁ, ତ ତାହାକେ 50 ଟଙ୍କା ନାଇଁ ମିଲଲା। ତ ସେ କିନି ଫେର୍ ହେଲ୍ପର ଗୁଟେ ରଖିଛେ, 5 ଟଙ୍କା ଦେମି ତୁଇ ଯଦି ମତେ ହେଲ୍ପ କରବୁ ବେଲେ ବୋଲିକରି। ତ ସେ ହେଲ୍ପରକେ ଇଟା ଦୁରା ଦୁରା ତାର୍ ବାଏଲ୍ରୁ କିନି ତାର୍ ଘମେଲା ହି ଓଜନ୍ ଥିବା, ତ ଏନ୍ତା ଦୁରା ଦୁରା କିନି ମୁଇଁ ତାହାକେ ରାପି ଦଉଛେଁ। ଆୟୁ ଟିକେ ଦୁରିଆକେ ମାନେ ଟିକେ ବେଶୀ କରି ଏଖା ନଉଛେ। ତ ଇନ ମୁଇଁ ଇନ କାଁ କାମ୍ କରୁଛେଁ ବତଉଛେଁ। ତ ମା କିନି ତାକର୍ ହାତ୍ ଭାଙ୍ଗି ଯାଇଛେ, ସେମାନେ ଉଚେଇ କରି ବୁହି ନାଇଁ ପାରନ୍, ତ ସେମାନକେ ରାପି ରାପି କରି ମୁଇଁ ବୁହେଇ ଦଉଛେଁ। କାଲିର୍ ଯେତେବେଲେ କିନି ମୁଇଁ ହେଡ଼େ ବଡ଼୍ ଘମେଲା, ମାନେ ଇ ଯେନ୍ ଘମେଲାରେ ବାଏଲ୍ ରାପିଛେଁ, ଇ ଘମେଲାର ବାଏଲ୍ ଦୁଇ ଘମେଲା ହେବା, ସେନ ଗୁଟେ ଘମେଲା, ପୁରା ହେତ୍କି ବଡ଼୍ ଘମେଲା କିନି ମୁଇଁ ବୁହି ବୁହି କରି ନେଇ ନେଇ କରି ଖାଲେ ପାଟ୍ଲି। ତ ମତେ ଆଗରୁ ଏଖା ଜର୍ ଆନ୍ଲା ବାଗି ଲାଗୁଥିଲା, ତ ମତେ ଏନ୍ତା ଜର୍ ଆନ୍ଲା ରେ ପିଲେ, ଏନ୍ତା ଜର୍ ଆନ୍ଲା, ମାନେ ମୁଇଁ କୁହୁରି ଗଲି ସାଙ୍ଗେ, ଟଣ୍ଟି ଟୁଟା ମୋର୍ ଶୁଖିଗଲା। ତାପରେ ଥେଇ ଦିଅ ବୁଆ, ମୁଇଁ ଆର୍ ନାଇଁ ପାରେନା ବୋଲି କରିକିନି, ଥେଇ ଦିଅ ବୋଲିକରି ପଲାନି ମୁଇଁ। ତ ରାଏତ୍ ଭର୍ ମତେ ଜର୍ ଆଇଛେ, ପାରାସିଟାମଲ୍ ଖାଏଲି, ତ ସକାଲୁ ଟିକେ ମତେ ଭଲ୍ ଲାଗଲା। ତ ମୁଇଁ ବି ଚାହିଁଥିଲେ ଦୁହୁରେ ଲାଗି পাৰিଥିତି, ଲେକିନ୍ ମୁଇଁ ଦୁହୁରେ ନାଇଁ ଲାଗଲି, କେଁଥିର୍ ଲାଗି କି ମତେ ଭଲ୍ ନାଇଁ ଲାଗୁଥିଲା ଯେ। ତ ଇନ ଆମର ତିନି ଜଣ କାମ୍ କରୁଛନ୍। ସାକ୍ଷୀ ଆମର୍ ଠେକୁଆ ବାଗି ଯେନ୍ ନାଇଁ କେଁ, ଇଆଡ଼େ ଫୁଦୁକ୍ ସିଆଡ଼େ ଫୁଦୁକ୍ ଡେଗୁଛେ, ଆର୍ ଇନ କହୁଛେ ଯେ ମତେ ବି ବୁହେଇ ଦିଅ, ମୁଇଁ ବି ଦୁହୁରାମି। ଲେକିନ୍ ତାର୍ ନୁ ତ ଓଜନ୍ ଥିବା ସେ ଘମେଲା, ସେ ଓଜନ୍ଟାକେ ବୁହିବା କେନ୍ତା କରି? ତ ତାହାକେ ଟିକେ ବୁହିଲା ବାଗି କରିଦେନି, ଆର୍ ତାହାକେ ଉପରେ ବସ୍ ଆର୍ ମତେ ବି କାମ୍ କରିଦେ ବେନି। ତ ମା କିନି ଇନ ଚାର୍ ପାଞ୍ଚ ଘମେଲା ମୁଇଁ ନେଇ ଲାଗ୍ସି, ତାର୍ ପରେ ମୁଇଁ ଯିମି ଖେତ୍କେ ବେଲେ। ତ ତମେ କିନି ଗୁଟେ ଗୁଟେ ଖାଲ୍ରେ ତମେ ଗୁଟେ ଲୋକ୍ ପୁରାହ, ଆର୍ ଆମେ ସାହାଯ୍ୟ ନାଇଁ କରୁଁ, ଯାହାଟା ଯେନ୍ ଯେନ୍ତା କରି ପୁରଉଛ ପୁରାହ ବୋଲିକରି। ତ ଏନ୍ତା ସବୁ କାମ୍ ଚାଲିଥିଲା। ଏ ତ ଘରର୍ କାମ୍ ଯେତେବେଲେ ଚାଲିଛେ, ତ ଆମେ ସମସ୍ତେ କାମ୍ କରୁଛୁଁ। ଯେତେବେଲେ ଛୋଟ୍ ଛୋଟ୍ ଥିଲୁ କିନି, ଛୋଟ୍ ଛୋଟ୍ ତ ମୁଇଁ ନାଇଁ ଥିଲି, ଛୋଟ୍ ବେଲେ ମୁଇଁ 8 କ୍ଲାସ୍ ପଢୁଥିଲି, ସେତେବେଲର୍ କଥା ଇଟା। ଆମର୍ ଘରେ ଯେତେବେଲେ ଉପର୍ ଘର୍ ବନାଲେ, ତର୍ ଘର୍ ତ ମୋର୍ ବୁଢ଼ା ଦାଦା ବନେଇ ଦେଇଥିଲା, ଲେକିନ୍ ଉପର୍ ଘର୍ ବନାଲେ। ତ ସେତେବେଲକେ କିନି 3 ଟଙ୍କିଆ ପେପ୍ସି ଆସୁଥିଲା ନାଇଁ କେଁ? ତ 3 ଟଙ୍କିଆ ପେପ୍ସି ବେଲକେ କିନି ମୋର୍ ବାପା କିନି ମତେ କବାର୍ କରିଦିଅ ଯେ 3 ଟଙ୍କା ଦେମି, ଯଦି ତମେ ପାଏନ୍ ବୁଡ଼େଇ ଦେବ କି ପାଏନ୍ ଦି ଲାଗବ କି ଇଟ୍ ବେଟି ଲାଗବ କି କିଛି ବି କରି ଲାଗବ ବେଲେ କିନି 3 ଟଙ୍କା ଦେମି, ପେପ୍ସି ପିଇବ ବୋଲିକରି। ତ ମୁଇଁ କିନି କବାର୍ କଲା ବେଲେ କର୍ମେ ସାଙ୍ଗେ ସାଙ୍ଗ, ମାନେ ଏବେ ହିଁ ପଇସା ଦରକାର୍ ମତେ, ଏବେ ହିଁ। ମାନେ ଆମେ ବୁଆ ମାର୍ ଯେତେ ବି ଖଉଥିସୁଁ କିନି, ତାର୍ ପରେ ବି ଯେ ନିଜର୍ କମାଲା ପଇସା ନାଇଁ କେଁ, ଆମେ 1 ପଇସା ନାଇଁ ଛାଡ଼ୁଁ। କେତେ ଅଧିକାରରେ ମାଙ୍ଗସୁଁ ଖାଲି ନାଇଁ, ଲେକିନ୍ ବୁଆ ମାକେ କିନି ହର୍ ଜିନିଷ୍ ଆମେ ଠକି ଠକି, ମାନେ ସବୁ ଜିନିଷ୍ ଆମେ ଠକୁଥିସୁଁ, ହେ କିନି? ତ ଦେଖୁଛ, ନେଇ ପଛେ ପାରନ୍, ଲେକିନ୍ ଘେସ୍ରି ଘେସ୍ରି କରି ବି ମୁଇଁ ଟାମଡ଼ିମି, ପାପଲିମି ବୋଲଛେ, ଦେଖୁଛ କିନି? ମାନେ ପୁରା କମହେନ୍ ରେ ବୁଆ, ରାପୁଛେ ପରେ ପୋରକୋ ପୋରକୋ। ତ ଇନ କାଁ ଚାଲିଛେ ଦେଖ। ଆର୍ ଆମର୍ ଘରେ କିନି ସାକ୍ଷୀ ଗୁଟେ ଅଛେ ବୋଲିକି ଟିଭି ଦେଖଲା ବାଗି କିନି ଆମର୍ ଟାଇମ୍ ପାସ୍ ହେଇଯାଏସି। ଆର୍ ଏବେ ତ ସେ ଆମର୍ ନାତି ଟୋକା ଆଇସଛେ ବେଲକେ କିନି ସେନ ଫେର୍ ଆରୁ ଆମର୍ ଟାଇମ୍ ପାସ୍ ହେଇଯାଏସି। ଟିକେ ବାଗି ବୋର୍ ଲାଗୁଥିବା ବେଲେ ସିଆଡ଼େ ଯାଇକରି ଟିକେ ବାଗି ବସବ, ତାର୍ ନିକେ ଟିକେ ଗେଲେ ହେବ, ଭଲ୍ ଲାଗ୍ସି ବୋ, ଘରେ ଛୁଆ ଛୁଇ ଗୁଟେ ଥିଲେ ନି କେଁ। ତ ଏବେ ଫେର୍ ଇନ ତାର୍ କକା ଥିଲେ, ମାନେ ଯାର୍ କିନି ଏବେ ଇଥର ବିହା ହେବା, ତ ସେମାନେ କାଲି ଏଟା ଆଡବେଷ୍ଟର କାଟିଦେଲେ। ତ ମୁଇଁ କହିଲି ଆଡବେଷ୍ଟର ଟିକେ କାଟିଦିଅ, ନାହେଲେ ତମର୍ ବିହା ଦିନେ ମେହେନ୍ଦି ନାଇଁ ଲଗେଇ ଦିଆଁ, ତମର୍ ବିହା ଦିନେ ନାଚେ ନାଇଁ, କିଛି ନା କରେ, ଏନ୍ତା ଏନ୍ତା। ତାପରେ ଏଟା ଆଡବେଷ୍ଟର ତାକର୍ ଆସିଲେ, ଆରୁ ଦେବକେ ମୁଇଁ କହିଲି, ତାପରେ କିନି ଏଟା କାଟିଦେଲେ। ତ ଇନ କିନି ଆମର୍ ଟମିକେ କୁକୁର୍ ଚାବି ଦେଇଥିଲା, ତ ଡକ୍ଟର ଟିକେ ଦେଖେଇଦେବ ଦିଦି ବୋଲୁଥିଲେ, ତ ଡକ୍ଟରକେ ଦେଖେଇଦେମା ବୋଲିକରି ମୁଇଁ ଦେବକେ ବି କହିଛେଁ। କାଲି କୁକୁର୍ ଚାବି ଦେଇଥିଲା। ତ ଏଇଟା କିନି ଢେକାନ୍ ମାରୁଥିଲା, ସେ କିନି ମତେ ନାଇଁ ଦେଖବା ବେଲେ ସେ ମାନେ ପୁରା ମୋର୍ ପାଖେ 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 ହଉଥିସି, ତ ତାକେ ଭଲ୍ ନାଇଁ ଲାଗବାର୍। ଫିର୍ ବି ଯେନ୍ ପାଖେ ମୁଇଁ ଥିମି ସେ ପାଖେ ସେ ବି ରହୁଛେ। ଦଉଛେ। ତ ଇଟା ଆସ୍ଲା, ଢେକାନ୍ ଗଦା ଉପରେ ଶୁଇଥିଲା ବୋଲ ତ, ତାପରେ କିନି ହେଟା ସାକ୍ଷୀ ତାକେ ଢେକାନ୍ ମାରୁଥିଲା। ତ ମୁଇଁ କହେଲି, ଢେକାନ୍ ନାଇଁ ମାର୍ ଧନ, ତାହାକେ ଜର୍ ଆନୁଛେ ବୋଲିକରି। ତ ସେ ଫେର୍ ହେଟା ତାହାକେ ମୁଇଁ ଧରି ଧୁରା କରି ଭୁର୍ତେ ଭୁର୍ତା ଦେନି। ଆର୍ ଇଟା ଇ ଫେର୍ କିନି ମୁଇଁ ଯଦି ଘରେ ଯଦି ଥିମି ବେଲେ କିନି ସେ ଦୁଆରେ ଶୁଇଥିବା, ମୁଇଁ ଯଦି ରୋଡ୍ ନିକେ ଥିମି ବେଲେ ମୋର୍ ପାଖେ ଶୁଇଥିବା, ଆର୍ ମୁଇଁ ଯଦି ହେ ପାଖେ ଥିମି କିନି ଚୁଆଁ ସାଲେ ବେଲେ ସେ ଚୁଆଁ ସାଲେ ଶୁଇଥିବା। ଯାଇକରି ତାକେ ଭଲ୍ ନାଇଁ ଲାଗୁଥିଲେ ବି ଯାଇ ଯାଇ କରି ସେ ଶୁଇଥିସି। ତ ଇଟା ହେଇଥିସି ଯେନ୍ ଦୁଇ ଗୁଡ଼ିଆ ଜାନବର୍ ଆରୁ ଚାର୍ ଗୁଡ଼ିଆ ଜାନବର୍ ଭିତରେ। ଦୁଇ ଗୁଡ଼ିଆଟାକେ ଆମେ ଯେତେ ଜିନିଷ୍ ବି କରିଦଉଁ କିନି, କିଛି କିଛି ତି ନାଇଁ ଲାଗେ। ଆର୍ ଚାର୍ ଗୁଡ଼ିଆଟାକେ କିନି ଆମେ ଭାତ୍ ଟିକେ ଦେଇଦେମୁ, ଗେଲ ଟିକେ କରିଦେମା ବେଲେ କିନି ସେ ସବୁବେଲେ କିନି ଆମର୍ ପାଖେ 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 କିନ୍ଦରୁଥିସି। ତ ମୁଇଁ ଇଟାକେ କିନି ଚିକେନ୍ ମଟନ୍ କିଛି ବି ବିଷର୍ ଜିନିଷ୍ ନାଇଁ ଦେବାର୍ ଖାଇବାକେ, ତ ସେ ଭାତ୍ ବି ନାଇଁ ଖାଇବାର୍। ତ ତାକେ କିନି ଅଭ୍ୟାସ୍ ହେଇଯାଇଛେ କିନି, ହେଥିର୍ ଲାଗି। ତାପରେ ମୁଇଁ ଇଟା ପଲେଇ ଆସ୍ନି ଚୁଆଁ ସାଲ୍କେ, ଆର୍ ଗୁଟେ ତି ପାଏନ୍ ପୁରି ଯାଇଥିଲା ନା, ତ ଆର୍ ଗୁଟେ ତି ପାଏନ୍ ପୁରାସି ବେନି। ତ ଆମର୍ ଘର୍ରେ ଯେନ୍ ଖଟ୍ ଗୁଟେ ଥିଲା, ସେ ଖଟ୍ ଭାଙ୍ଗି ଯାଇଥିଲା, ତ ସେନ ପାଇପ୍ ବାଗି ଏଟା ବନାଲି, ଆର୍ ଗୁଟେ ତି ପାଏନ୍ ପୁରେଇ ଦଉଥିଲି। ତ ବାସ୍, ଖୁରିନା ମାଜବାର୍ ତକେ ଇଟା ଗୁଟେ ଥି ପୁରି ଯୋଉ ହେଲେ ବେନି ବଲ ତ। ନଦୀର୍ ପାଏନ୍ ଆସୁଛେ ବେଲକେ କିନି ଟିକେ ସୁବିଧା ହଉଛେ। ତ ଇଟା ମୁଇଁ ନାଲ୍ ବନେଇ ଦଉଥିଲି, ଆର୍ ସିଆଡ଼େ ମା କିନି ହେ ଲାଟ୍ରିନ୍ ନିକର୍ ଖାଲେ କିନି ପୁରଉଥିଲେ। ତ ସେ ଖାଲ୍ ଯେଡ଼େ ବଡ଼ ଅଛେ କିନି, ମୁଇଁ ଦେବକେ କହେନି, ତମେ ନାପି ନାପି କରି ଇ କର ଗୋ, ତମେ ଫେର୍ ଏନ୍ତା ନାଇଁ କର ବୋଲିକରି। ତ ସେମାନେ ନାପି ନାପି କରି କାହିଁରୁ କରବେ? ସେମାନେ ତ କହେଲେ ଯେ ହଁ, ହେଟା ତ ହେଇଯିବା, ହଁ ହେଇଯିବା, ହଁ ହେଇଯିବା। ଏଜନ୍ ଭରଲା ବେଲେ କେନ୍ତା ଲାଗୁଛେ କହନୁ? କାଲିର୍ କିନି ଦୁଇ ବାଲ୍ଟିନ୍ ବାଗି ଆନି ଲାଗଲେ, ଆଡବେଷ୍ଟର କାଟି ସାରଲା କି ଆର୍ ପୁରା ଗଦବଦ ଗଦବଦ, ମାନେ ଫେରାଲ୍ ଜାନିଛ କିନି। 5 ବାଜଲା ବେଲେ କବାର୍ କିଛି ନାଇଁ କରନ୍, ତାସ୍ ଖେଲି ପଲାବେ। ତ ଇନ ସବୁ କାମ୍ ମୋର୍ ସରଲା। ତାପରେ ମୁଇଁ ଏବେ ଗଧା ବୁଡ଼ା ଟିକେ ବି କରି ପକାସି, ଆରୁ ଖୁରିନା ପତର୍ ମଞ୍ଜା ଘସା ମୋର୍ ସରିଗଲା। ତ ଇନିକେ କିନି ଭାବୁଛୁଁ ଆମେ ବାଟ୍ ଦୁଆର୍ ବନାମୁ, ଯେନ୍ଟା କି ଆମର୍ ଚୁଆଁ ସାଲ୍କେ ବାହାରିବା। ତ ଆପଣମାନେ ବତାବେ ଇଆଡ଼େ ହେଲେ ଭଲ୍ ହେବା କି କେନ୍ତା ଯେ। ମୁଇଁ ଯେତେବେଲେ କିନି ଇଟ୍ ଯୁଡ଼ା ହେବା, ହେତେବେଲେ ଆପଣମାନଙ୍କୁ କହେମି, ତ ସେତେବେଲେ ଜାନି ପାରବେ ଭଲସେ, ନାଇଁହେଲେ ଏବେ ଜାନି ନି ପାରନ୍। କହୁଥିଲେ ଯେ ଜଣେ କିନି ଦୁଆର୍ ନୁ, ଦିଦି, ତମର୍ ଚୁଆଁ ସାଲ୍ ପତେ ପୁରା ସିରମେଟ୍ କରିଦବ ବୋଲିକରି। ତ ମୁଇଁ ବି ହେନ୍ତା ଭାବିଛେଁ, ଯେତେବେଲେ ଘର୍ ଆମର୍ କମ୍ପ୍ଲିଟ୍ ହେଇଯିବା କିନି, ସେତେବେଲକେ ଆମର୍ ଦୁଆର୍ରୁ ନେଇ କରି କିନି ଚୁଆଁ ସାଲ୍ ପତେ ପୁରା ସିରମେଟ୍ କରିଦେମା, ଆରୁ ଯେତେ ଏରିଆରୁ ଆମର୍ ଅଛେ କିନି, ସେତେ ଏରିଆରୁ ଆମେ ବେର୍କେ ବେରି ଦେମା ବୋଲିକରି। ତ ଗଧା ବୁଡ଼ା କରି ସାରସି, ତ ସେତେବେଲକେ କିନି କେନ୍ ବି ଆରୁ କିଛି ନାଇଁ କହେନା, ନାହେଲେ ଫେର୍ ଗୁଏଲ୍ ଲଗା ହଉଥିସି। ତ ଇନ ମୁଇଁ ଏତେ ଖୁସ୍ କେନ୍ଥିର୍ ଲାଗି ହଉଛେଁ, ଆପଣମାନଙ୍କୁ ବତଉଛେଁ। କାଲିର୍ କିନି ଦେବ୍ ଆନି ଦେଇଥିଲେ ଷ୍ଟ୍ରବେରୀ। ତ ବହୁତ ମେହେଙ୍ଗା ଆକ୍ଚୁଆଲି ଷ୍ଟ୍ରବେରୀ ଥିସି। ତ ଖୁଲାଟା ଯଦି ଘିନି ଆନବ ବେଲେ ବି ହେଇ ରେଟ୍, ଆର୍ ପ୍ୟାକେଟ୍ ତି ଘିନି ଆନବ ବେଲେ ବି ହେଇ ରେଟ୍। ତ ମୁଇଁ କାଣା କଲି, ଇଟା ଷ୍ଟ୍ରବେରୀ ମନକେ କିନି ଇଥି ଦେଇକରି ରଖିଦେସି ଗୁଟେ ବାଉଲ୍, ଯେନ୍ଟାକି ମୁଇଁ ଘିନି ଆନିଥିଲି ନାଇଁ କେଁ, ଏଥି ଏନ୍ତା ଜିନିଷ୍ ମାନେ ହିଁ ରଖବାର୍ ଲାଗି ହିଁ ଆନିଥିନି। ତ ପହଲା ଏଟାକେ ଧୁଇ ପକାସି ପାଏନ୍ ଟିକେ ନେଇକରି, ଆର୍ ତାପରେ ଯାଇକରି ମୁଇଁ ପହଲା ଖାଏମି। ଆକ୍ଚୁଆଲି ମିଠା ତ ନାଇଁ ଲାଗେ, ଖଟା ଲାଗ୍ସି, ତ ହେଥିର୍ ଲାଗି ଚାଟ୍ ମସଲା, କଲା ନୁନ୍ ଟିକେ ଦେଇକରି ଖାଏମା। ଆପଣମାନଙ୍କ ସାଇଡ୍ କେତେ ଟଙ୍କା ଯେ ବତାବେ। ଆମର୍ ସାଇଡ୍ ତ ବହୁତ ହି ମେହେଙ୍ଗା ଥିସି। ଆକ୍ଚୁଆଲି ଇଟା 50 ଟଙ୍କା କି 100 ଟଙ୍କା ହିଁ ହେଇଥିବା। ତାପରେ ଇଟା ଖାଇଲି ଯେନ୍ତା କିନି ମେହେଙ୍ଗା ଥିଲେ ଖଟା ଲାଗଲେ ବି କାଁ କରବ, ସ୍ୱାଦ୍ ତ ଲାଗ୍ବା ଏଖା, କାରଣ ମେହେଙ୍ଗା ଜିନିଷ୍ କିନିବ ହେଥିର୍ ଲାଗି। ତ ଚନା ଆଲୁ ସକାଲୁ ବାହାର୍ କରି କରି କାଁ ହେଲା ଯେ ବସିଛେଁ ବୋଲି ତ ଭାବୁଥିବେ ହେତେବେଲୁ ନି, ଏତ୍କି ସକାଲୁ ରାନ୍ଧୁଛି ନା କରି ଚାହା ତ ପିବାର୍ ନାଇଁ ତାଲ୍ ବୋଲି। ତ ଚାହା ନାଇଁ ପିଆନା ଆଏଜ୍। କାଲିର୍ କିନି ଆଲୁ ଚନା ସିଝେଇ କରି ରଖିଥିଲି, ଲେକିନ୍ ରାନ୍ଧି ନାଇଁ ପାରଲି, ସେମି ରାନ୍ଧିଥିଲି କିନି ହେଥିର୍ ଲାଗି। ଦିଦି, ସେମି ତୁନ୍ ଟିକେ ପଠା ହନୁ ବୋଲିଥିଲେ, ତ ମୁଇଁ ପଠେଇଦେମି, କାଣା କେ କହ, ଆସ୍ବନି ଆମର୍ ଘରକେ ଖାଏବ। ତ ଇନ କିନି ମୁଇଁ ଅଦା, ଲେସୁନ୍, ମିର୍ଚା, ଟମାଟର୍, ତାପରେ ତେତେଲ୍, ଏନ୍ତା ସବୁ କିନି ଦେଇକରି ଚଟନି ବନାମି ଧନିଆ ପତର୍ ଦେଇକରି। ତ ମୁଇଁ କିନି ସକାଲୁ ସକାଲୁ ହି ଖାଏବାର୍ ଲାଗି ଇଚ୍ଛା କରିଛେଁ ଚନା ଚଟପଟି, ଯେନ୍ଟା କି ବହୁତ୍ ଟେ ଟେଷ୍ଟି ଲାଗ୍ସି। କମଲା ଅଛି ବେଲକେ କିନି ଟିକେ ବନାମି ବୋଲି ଭାବଲି। ତ ଇନ ମସଲା ଟିକେ ବି ବାଟି ଦେବୁ ବୋଲି ନନୀର୍ ମା ଆନିଦେଇଥିଲେ, ତ ମୁଇଁ ଇଟାକେ ବାଟି ଦେସି ସାଙ୍ଗେ ଏଖା ଦୁଇଟା ଜିନିଷ୍କେ। ଆମର୍ ବୋର୍ଡ ପୁଡ଼ି ଯାଇଛେ କିନି, ତ ହେଥିର୍ ଲାଗି ଟିକେ ଅସୁବିଧା ହେଇଯାଉଛେ ବୋ, ଚାର୍ଜ କରବ, କାଣା କରବ, କାଣା ନାଇଁ କରବ ହେଇଯାଉଛୁଁ। ତ ଇନ ସବୁ ଗାଜର, ବିଟରୁଟ୍, କ୍ୟାପ୍ସିକମ୍, ଟମାଟର, ପିଆଜ, ତାପରେ ଧନିଆ ପତର୍, ମିର୍ଚା ନାଇଁ ଦେଇଥିଲି, ବହୁତ ରାଗ୍ ହେସି ବୋଲିକରି। ଭାବୁଥିଲି କୁରକୁରି ଟିକେ ଦେମି କା ବୋଲି, ତାପରେ ଫିର୍ ଭାବଲି ନାଇଁ, କୁରକୁରି ନାଇଁ ଦିଆନା। ତାପରେ ଆଲୁ, ତାପରେ ପୁରା ସେ ସିଝାଲା କାବୁଲି ଚନା, ଯେନ୍ କଲା ଚନା ନାଇଁ, ନାକ୍ ଚନା କହେସୁଁ ଆମର୍ ବାଟେ, ଆପଣମାନଙ୍କର ସାଇଡ୍ କାଣା କହେସନ୍ ଯେ। ଆରୁ ଯେନ୍ ତେତେଲ୍ ଚଟନି ବାଟିଛେଁ ନାଇଁ କେଁ, ଖଟା ଖଟା ଦେଇକରି ନାଇଁ କେଁ, ସେନ କଲା ନୁନ୍, ଚାଟ୍ ମସାଲା, ଜିରା ଧନିଆ ପାଉଡର ଆର୍ ନୁନ୍, କମଲା ଚିଟକି କରି ଖାଏମା, ପୁରା ଟେଷ୍ଟି ଲାଗ୍ସି ବୋ। ମାନେ ମତେ କିନି ଚନା ଚଟପଟି ଖାଇବାର୍ ଲାଗି ଇଚ୍ଛା ଲାଗଲେ, ଇନ ତ ଭଲ୍ ମିଲେ ନାଇଁ, ଆରୁ ଭଲ୍ ମିଲେ ନାଇଁ କାଣା, ଟୋଟାଲି ହିଁ ନାଇଁ ମିଲେ, ଜାନିଛ କିନି, ଟୋଟାଲି ହିଁ ନାଇଁ ମିଲେ। ତ ହେଥିର୍ ଲାଗି ମୁଇଁ ଘରେ ହିଁ ବନେଇ ପକାସିଁ, ଯେବେ ବି ମତେ ଖାଇବାର୍ ଲାଗି ଇଚ୍ଛା ଲାଗ୍ସି। ତ ଆପଣମାନେ କାଣା ଏନ୍ତା ମୋର୍ ବାଗି ଚଟୋରିକିଆ କହେବେ। ତ ଯେତେବେଲେ କିନି ମୋର୍ ଦିନ୍ ହଉ ରାଏତ୍ ହଉ, ମନ୍ କଲି କିନି ଖଟା ଖାଇବାର୍ ମନ୍ ହେଲା ମତେ, ଯେନ୍ତା କି ଚାଟ୍ ହେଲା, ଗୁପଚୁପ୍ ହେଲା, ଖାଇବାର୍ ଇଚ୍ଛା ହେଲା, ମତଲବ୍ ସାଙ୍ଗେ ସାଙ୍ଗ୍ ବନେଇ ପକାସି ମୁଇଁ, ଜାନିଛ କିନି। ତ ଇଟା ବେଶୀ ଟାଇମ୍ ନାଇଁ ନିଏ କିନି, ହେଥିର୍ ଲାଗି ମୁଇଁ ସାଙ୍ଗେ ସାଙ୍ଗ୍ ହିଁ ବନେଇ ପକାସି। ତାପରେ କିନି ଇନ ମୋର୍ ବନିଗଲା, ବନି ସାରଲା ପରେ କିନି ପୁରା ଟେଷ୍ଟି ଟେଷ୍ଟି ବନିଥିଲା ବୋ। ଏବେ ବି ଦେଖଲା ବେଲକେ ମତେ କିନି ଫିର୍ ମନ୍ ଲାଗୁଥିଲା। ଖଟା ଟିକେ କମ୍ ଲାଗଲା ତ ଫିର୍ ଟିକେ ଖଟା ଦେଇ ଦଉଛେଁ। ଆହା, ମୋର୍ ତ ମୁହଁରୁ ପାଏନ୍ ଆସିଯାଉଛେ ରେ। ଆପଣମାନଙ୍କର ମୁହଁରୁ ପାଏନ୍ ଆସିଛେ ହେଲେ କହେବେ ତ କମେଣ୍ଟ କରିକିରି। ତ ଏକ୍ଚୁଆଲି ଇନ ସବୁ ଖାଲି କିନି କଞ୍ଚା ଭେଜିଟେବୁଲ୍ସ ଏଖା ଦେଇଛେ ବେଲେ ଚଲେ, ଗାଜର, ବିଟ୍ ସବୁ। ତାପରେ କିନି ରାନ୍ଧବା ଟାଇମ୍ ହେଇଗଲା, ଆରୁ ସେନ ନନୀ ଘରନିକେ ଯାଇକରି ବସି ଦେଇଛେଁ, ବସି ଦେଇଛେଁ, ବସି ଦେଇଛେଁ ବେଲକେ ଆର୍ କାଣା କରସ? ଆର୍ କିଛି ଭିଡିଓ ବନାଲି ନାଇଁ। ତାପରେ କିନି ଇନ ମୁଇଁ ପିଆଜ, ମିର୍ଚା ଭାଜି ଦେନି, ଆର୍ ସେ ଯେନ୍ କଲା ଚନା ନାଇଁ କେ, ନାକ୍ ଚନା, ହେଟାକେ ମୁଇଁ ଏବେକା ରାନ୍ଧୁଥିଲି। ତ ଭାବଲି ଭିଡିଓ ଟିକେ କରି ପକେଇଥିସି। କିଛି ନାଇଁ, ୟୁଟ୍ୟୁବରେ ନାଇଁ ଦେଲେ ବି ଇନଷ୍ଟାରେ ତ ଦେମି ବୋଲିକରି, ଫେସବୁକରେ ତ ପୋଷ୍ଟ କରମି ବୋଲିକରି। ଆପଣମାନେ ଜାନିଛନ୍ କି ନାଇଁ ଯେ କେଜାନି, ପ୍ରିୟା ରଣା ବୋଲିକରି କିନି ମୁଇଁ ଫେସବୁକରେ ଗୁଟେ ଆଇଡି ଖୁଲିଛେଁ, ଯେନ କି ମତେ କମେଣ୍ଟ, ମାନେ ଯେନ ଯାଇକରି ତମେ ମୋର୍ ଭିଡିଓ ଦେଖିପାରବ, କିଛି ମୋର୍ ପୋଷ୍ଟ ଦେଖିପାରବ। ଯଦି ଭଲ୍ ଲାଗ୍ବା ବେଲେ ସେନ ଯାଇକରି ମତେ ଫଲୋ କରବ ହେଲା। ତ ଇନ ଆଲୁ ଚନାକେ ତାପରେ ଦେଇଦେଲି, ଆର୍ ଇଟାକେ ଭଲସେ କରି ମିକ୍ସ କରିଦେଲି। ଆର୍ ଇନ କିନି ବେଶୀ କିଛି ପାଏନ୍ ଦେବାର୍ ଲାଗି ନାଇଁ ପଡ଼େ, ତମେ ଦେବ ବେଲେ ବି ଚଲବା, ନାଇଁ ଦେବ ବେଲେ ବି ଚଲବା। ତ ମୁଇଁ ନାଇଁ ଏଖା ଦେବାଟା ଠିକ୍ ଭାବସିଁ, ପୁରା ରଚେ ବାଗି ପାଏନ୍ ଦେଲି ଦେଖୁଛ କିନି। ଆଉ ଇଟାକେ ଢାକି କରି ଛାଡ଼ିଦେମି, ଆଲୁ ଆର୍ ଚନା ଟିକେ ଭଲସେ ନୁନ୍ ଭେଦବା ବୋଲିକରି। ଆମର୍ ମନକର୍ କାଣା ଥିସି ଜାନୁଛ କିନି, ଆମର୍ ମନ୍ ଭିତରେ ଗୁଟେ ଭାବନା ଥିସି ଯେ କିନି ଆମେ ପାଏନ୍ ଦେଲେ ଯାଇକରି ସେ ଆଲୁ ଚନା ହଉ କି ଅଣ୍ଡା ହଉ, ମାଛ୍ ହଉ, ମାଂସ ହଉ, ଯେହେତି ବି ନୁନ୍ ଭେଦସି ବୋଲିକରି ଆମର୍ ଗୁଟେ ହେନ୍ତା ଭାବନା ଥିସି ହେଁ। ତ ହେଥିର୍ ଲାଗି ପାଏନ୍ ରଚେ ବାଗି ଦେବାର୍ ଜରୁର୍ ଥିସି, ମସଲା ଭେଦସି, ନୁନ୍ ଭେଦସି, ଏନ୍ତା ଟାଇପ୍ର। ତ ଇନ କିନି ତାପରେ ଧନିଆ ପତର୍ ଲାଷ୍ଟରେ ପକେଇ ଦେଇଥିଲି। ଧନିଆ ପତର୍ ସରଲା ପରେ ଆମର ତୁନ୍ଟା ହେଇଯାଇଥିଲା ରେଡି। କେନ୍ତା ଲାଗୁଛି କହେବେ କମେଣ୍ଟ କରିକିରି। ତ ବସ୍ ସେଟା ଥିଲା କଥା। ଇନ ମୋର୍ ସରଲା ବେଲକେ କିନି ମୁଇଁ ବାହାରିସି ବାହାରକେ ରନ୍ଧା ଘରନୁ। ପୁରଲା ନା ଯେ ବେଟା ହେଟା? ହେଟା ପୁରଲା ନା? ଓ। କେନ୍ଟା? ପୁରେ ପାରବୁ ତ? ହେଁ? କାଲକେ ତକ୍ ଆର୍ ନାଇଁ ନା, ଆଏଜ୍ କଥାବାର୍ତ୍ତା କହ। ଆଏଜ୍ ନା, କାଲକେ ତକ୍ ନାଇଁ ନା। ହେ ଦେଖୁଛୁ କି ନି, କେତେ ଦାମକିଆ କୁଲି ଗୁଟେ ଲଗେଇଛେଁ ମୁଇଁ। इसीलिए। से महाजन है, वो घर का ओनर। ନାଇଁ, ତମକେ ମୁଇଁ କହେଲି ଯେ ସାନ୍ ସାନ୍ କରି ନାପି ନାପି କରି କୁଡ଼ ହୋ ବେନି। ତମେ ଏଡ଼କି ବଡ଼ ବଡ଼ ଖାଲ୍ କୁଡ଼ଲ, ଯେନ୍ ଖାଲ୍ର ମାନେ, ଯେନ୍ ଖାଲ୍ରେ ହେଡ଼କିଟେ ହେଡ଼କି ବିମ୍ କିନି ଚାରଟା ଆସ୍ବା। ଆର୍ ଉଷାର୍ ତ ଯେନ୍ ବତରର୍ କହିଛେ ଯେ ତମେ ମାନେ କଥା କହନି ନା। ଏଟା ଗୁଟେ ଖାଲ୍ ପୁରବା, ଇଟା ଗୁଟେ ଖାଲ୍, ଆର୍ ହେଟା ଗୁଟେ ଖାଲ୍। ଇଟା ଗୁଟେ ବି ଅଧା ଛାଡ଼ି ଦେଇଛେଁ ମୁଇଁ କାଲିର୍। ତ ଥେଇ ଦେ, ତୋର୍ ବାପା କରବେ ନା। ମତେ କିନି ଜର୍ ଆନୁଛେ, ତାର୍ ପରେ ବି କିନି ମୁଇଁ ସକାଲେ ବି ଦୁହୁରା ନେବୁ, ଆର୍ ଇଛାନ୍ ହେଟା ରାପି ଲାଗୁଥିଲି। ତାର୍ ପରେ ଏଟା ଭାବଲି ଯାଏସିଁ ଟିକେ ମୋବାଇଲ୍କେ ଟିକେ ଠଙ୍କି କରି ଆସ୍ମି। କ୍ୟାଁ କରବ, ମୋବାଇଲ୍ରେ କିନି ଯଦି ନିଜର୍ ସକଲ୍କେ ଯଦି ମୁଇଁ 2 ଘଣ୍ଟା ପୁରି ଯିବାର ନାଇଁ ଦେଖ୍ମି ବେଲେ କିନି ମତେ ଲାଗ୍ସି ଯେ ମୁଇଁ ମାନେ ଭାରତ ଯୁଦ୍ଧ ହାରିଗନି। ମାନେ ମତେ ବହୁତ ହି ଖରାପ ଫିଲ୍ ହେସି। ତ ହେଥିର୍ଲାଗି ଥୋବଡ଼ା ଟିକେ ମୋର୍ ଦେଖବାର୍ ଲାଗି ମତେ ଇଚ୍ଛା ଲାଗ୍ସି, ତ ଦେଖି ପକାସି ହେ ମୋବାଇଲ୍ କ୍ୟାମେରା ଥ୍ରୁରୁ। ଆର୍ ସେ ସାଙ୍ଗେ ଭିଡ଼ିଓ ଟିକେ ବି କରି ପକାସି। ଏଥର କିନି ମୁନଗା ଫୁଲ୍ ଖୁବ୍ ଟେ ଆଇଛେ, ମାନେ ପୁରା ଗଛ୍ ନେଇକେ ପୁରା ଧୂପ୍ ଛୁଟି ଯାଉଛେ। ଯଦି ଆସ୍ବା ଏଥର ମୁନଗା ଆସ୍ବା ବେଲେ କିନି, ମାନେ ମୁଇଁ ମାଲା ମାଲ୍ ନା। ସେ କପା ବିକି କରି ତ ସୁନାର୍ ହାର ନାଇଁ ଘିନି ପାରଲି, ସାୟଦ୍ ମୁନଗା ବିକି କରି ଘିନି ପକାମି। ଘିନଲା ସାଙ୍ଗେ ସମାନ ନା ଭାଇ, 2 ଲାଖ୍ ଟଙ୍କାର ଲୋନ୍ ଯେତେବେଲେ ଚୁକେଇ କରି ମୁଇଁ ସେ ସୁନାକେ ଆନମି ବେଲେ ମୋର୍ ଲାଗି ଘିନଲା ସାଙ୍ଗେ ସମାନ ନି ସେ। 100 ଥର ଜୀବନ ମୋର୍ ପିଲାର୍ ଦିନ ହେଲେ ଘିନମି। ଫେର୍ ବି ମୋର୍ ପାଖେ ଦୁଇଟା ହାର ହେଇଯିବା। ଆର୍ ରଖଲା ସୁନାକେ ଫେର୍ ଗୁଟେ ଛୋଟ୍ଟା ହାର ବନେଇ ପକାମି, ମାନେ ତିନିଟା ହାର। ଯେବେ ଯେତେବେଲେ ନାକେ ଆସବେ ଚୋର୍ ମାନେ, ଗଲାକେ ଦେବା କାଟି ନେବେ, ସେତେବେଲେ ନାକେ ତାର୍ ସୁନା ପିନ୍ଧା। ଆଜକାଲ ଗ୍ୟାରେଣ୍ଟି ବୋଲସନ୍ ନା ସବୁ, ଚୋର୍ ମାନେ ବି ଚାଲାକ୍ ହେଇଗଲେ ନା। ହଁ। ଆର୍ ଆମର୍ ବାଗି ଭିକାରୀ ଲୋକ୍ ଯେନ୍ କି ଏନ୍ତା ଘରେ ରହୁଛେ, ଇଟା କାଲି ଆଡବେଷ୍ଟରକେ କଟା ହେଲା ବୋଲେ ତ ଇଟା ଆଡବେଷ୍ଟର ଆପଣମାନକେ ନାଇଁ ଦେଖେଇଥିମି, ତ ଆଡବେଷ୍ଟର କଟା ହେଲା, ତ ଇ ମୂର୍ଷା ନୁ ସେ ମୂର୍ଷା। ଆର୍ ଇ ପ୍ରକାର ଘରେ ରହିକରି ଯଦି ଆମେ 10ଟା ହାର ମାଲି ପିନ୍ଧମୁ ବେଲେ ବି ଆମକେ ସେ ଚୋର୍ ମାନେ ବି ବୋଲବେ, ଇ ଘର୍ ପୁରା ଖାଣ୍ଟି ଭିକାରୀ, ଇ ଘର୍ ତି ଘର୍ ବନାବାର୍ ଲାଗି ପଇସା ନାଇଁ ନା, ତ ଇ ଘରେ ହାର ପିନ୍ଧବେ ବାଗି ଲାଗୁଛେ କେଁ? ଆଜକାଲ ତ ଅନଲାଇନ୍ କେତେ ପ୍ରକାର ଜିନିଷ୍ ମିଲୁଛେ, ଆରୁ ଇଟା ବି ହେ ଭିତରୁ ଗୁଟେ, ଖାଲି ଲୋକକେ ପମ୍ପ ମାରୁଛେ, ଠକୁଛେ ଇଟା ବୋଲବେ, ଆର୍ ଲୋକ୍ ବି ଆମର୍ ଘରକେ ଚୁରେ ନାଇଁ ଆସନ୍, ମୁଇଁ ଜାନିଛେଁ। ମୁଇଁ ବନାବାଟା ବି ଯଦି ଦେଖେଇ ପକାମି ବେଲେ, ଇଟା AI ଥ୍ରୁରୁ ବନିଛେ, ନାହେଲେ ଯାଇକରି ଭିଡିଓ ବନେଇ ଦିଛେ, ଆର୍ ତାର୍ ପରେ ଯାଇକରି ଇଟା ପୋଷ୍ଟ କରିଛେ, ଲୋକରଟାକେ ଦେଖଉଛେ, ନିଜରଟା ଇ ଭିତରେ କିଛି ନାଇଁ ନା ବୋଲି ଲୋକ୍ ବିଶ୍ୱାସ କରି ପକାବେ। କାରଣ ମୁଇଁ ହେତେ ବଡ଼ ହୀନ ଜାତି, ମାନେ ହେତେ ବଡ଼ ଦରିଦ୍ର, ଏତେ ଗୁଲଗୁଲା ମଣିଷଟେ, ତ ମୋର୍ ପାଖେ ପିନ୍ଧବାର୍ ଲାଗି କପଡ଼ା ନାଇଁ ନା, ତ ମୁଇଁ ହାର ପିନ୍ଧମି ବୋଲି କାଁ ଗ୍ୟାରେଣ୍ଟି ଅଛି? ଆମେ ସୁନା ବୋଲିକରି କହେମି ବେଲେ ବି ଲୋକ୍ ବିଶ୍ୱାସ ହିଁ ନାଇଁ କରନ୍। ଯାର୍ ପାଖେ ଘର୍ ଖଣେକେ ନାଇଁ ନା, ଯାର୍ ପାଖେ ଜମି ଖଣେକେ ନାଇଁ ନା, ଯାର୍ ପାଖେ କିଛିଟା ଗୁଟେ ବି ନାଇଁ ନା, ସେ ଲୋକ୍ ଗାଡ଼ି ଗୁଟେ ଘିନି ନାଇଁ ପାରୁଛେ ବନଟା, ସେ ଲୋକ୍ ସୁନାର୍ ହାର ମାଲି ପିନ୍ଧିକରି ଯିବା ଟଣ୍ଟି କଟି ହେବାର୍ ଲାଗି। ଆଜକାଲ୍ ସୁନାର୍ ଦାମ୍ ଦେଖିଲେ ପରେ 1.5 ଲାଖ୍ ଉପରକେ, ଆରୁ ସୁନାର୍ ହାର ପିନ୍ଧବା ବୋଲିକରି ଇଟାକେ ବିଶ୍ୱାସ ଲାଗୁଛେ, ଇଟା ଥୋପଡ଼ା ଦେଖିକରି ଲାଗୁଛେ ବୋଲିକରି ହିଁ କହେବେ। ତ ସେଠୁ ବେଟର୍ ଏ ନିଜର୍ ଲାଗି ନିଜେ କମା, ଖୁସ୍ ରହ, ମସ୍ତ ରହ, ଲୋକକେ କାଁ ଦେଖାବାର୍ ଅଛି। ଆଉ ଇଥର କିନି ଆମର୍ ଘର୍ କମ୍ପ୍ଲିଟ୍ ନାଇଁ ହୁଏ, ମାନେ ବାହାର୍ ବାହାର୍ ହେଇଯିବା, ଭିତର୍ ନାଇଁ ହୁଏ, କାରଣ ବାହାର୍ ବାହାର୍ ଲୋକେ ଦେଖାବାର୍ ଅଛି, ଭିତରେ ନାଇଁ ହେଇପାରେ ଇଥର। ମୁଇଁ ଜାନିଛେଁ, ଆମର୍ ହାଲତ୍ ପୁରା ଶୂନ୍ୟ ହେଇଯାଇଛେ। ଚାଲ୍ ଖାଇବୁ, ଚାଲ୍। ଇଟା ହଉଛେ ସେ ଗଛ, ଦେଖ କେନ୍ତା ଫୁଲ୍ ଫୁଟିଛେ, ମୁନଗା ଫୁଲ୍, ପୁରା ଧୂପ୍ ଛୁଟି ଯାଉଛେ କିନି କହ। ମୁନଗା ଆସ୍ଲା ବେଲେ କିନି ପୁରା ଧୁମାଧୁମ୍ ପଏସା ହେବା। ଆଉ ଇଆଡ଼କେ ବାଏଲ୍ ଦୁହୁରଉଛନ୍ ବେଲକେ ମୁଇଁ ଟିକେ ରାପି ଲାଗ୍ସି। ତାର୍ ପରେ ମୁଇଁ ଆପଣମାନଙ୍କର ସଙ୍ଗେ କଥା ହେମି, କଥା ହେମି କାଣା, ମୁଇଁ ଭିଡିଓକେ ଏଣ୍ଡ ହିଁ କରମି। ତ ଏଖଲା ଲୋକ୍ ଉଁଚେ କରି ବୁହି ନାଇଁ ପାରୁଛନ୍, ତ ମୁଇଁ ଟିକେ ହେଲ୍ପ କରସି ବଡ଼ ଘମେଲା ଧରିକରି। ମୋର୍ କିନି ଇନ ଦେଖ ଗାଲ୍ ଫୁଲ୍ଲା ବାଗି ଲାଗୁଛେ, ଆପଣମାନଙ୍କୁ ମୋର୍ ଡେବ୍ରି ସାଇଡ୍‌ର ଗାଲ୍ ଫୁଲ୍ଲା ବାଗି ଲାଗୁଛେ କାଏଁ ଯେ କମେଣ୍ଟ କରିବେ। ତ ଚାଲ ଫେର୍ ଆଜିର୍ ଭିଡିଓଟାକେ ଇନ ଶେଷ କରୁଛେଁ, ଦେଖା କରମି ଫେର୍ ଗୁଟେ ଭିଡିଓରେ, ସେତେବେଲେ ତକ୍ ବାଏ, ଟେକ୍ କେୟାର।